ଦେଖୁନ୍, ଇଟା ସକାଲ ସକାଲ ମଙ୍ଗଳବାର ଦିନ, ବାକି ଭିଡିଓଟା ମୋର୍ ଯିବା, କେନ୍ ଦିନ କି, ଶନିବାର ଦିନ। ବହୁତ ଲେଟ୍ କି ମୋର୍ ଭିଡିଓଟା ଯାଇଛେ। ଦେଖୁନ୍, ଇଟା ମୁଇଁ ଚକେଲ୍ ଇଆଡ଼େ ବସେଇ ଦେଇଛେଁ, ଆଉ ଇଆଡ଼େ ସବୁ ଇଟା ଶୁଇଥିଲେ ତାଲି। କ୍ୱାର୍ଟର ସଫା ନାଇଁ କରି, କୌଣସି କ୍ୱାର୍ଟର ସଫା ନାଇଁ କରି, ଖାଲି ବାରଣ୍ଡା, ରନ୍ଧାଘର ଆଉ ବାହାର ସବୁ ବନ୍ଧେଇ ଦେଇଥିନି। ତ ଆଜି ମୁଇଁ ନାଇଟି ପିନ୍ଧିକରି ଆପଣମାନକେ କ୍ୟାମେରା ସାମ୍ନାକେ ପଲେଇ ଯାଇଛେଁ, ସେଥିର୍ ଲାଗି ସରି। ଦେଖୁନ୍, ତାପରେ ଇଟା ମୁଇଁ ଖୁରି କିନା ଯାହା ଥିଲା କିନି, ଚକେଲ୍ ଚୁକଲି କଲାଟା ସବୁ ଯେନ୍ ପିସେଇଥିନି କିନି, ସବୁ ଇଟା ମୁଇଁ ଧୁଇ ଧୁଆ କରି ରଖି ଦଉଛେଁ। ଘାଏ ଘାଏ କିନି ମୁଇଁ ସବୁବେଲେ ନି ମାଜେଁ ବି, ଘାଏ ଘାଏ ଯଦି କିଛି ନି ଲାଗିଥିବା କାଣା ବେଲେ କିନି ମୁଇଁ ହେନ୍ତା କରିଦେସି, ଇଟା କରି କରିଦେସି, ଧୁଇ ଧୁଆ ଦେସି ବି ଆଉ କିନି ସେ କପ୍ ମାନକେ ରଖିଦେସି। ତାପରେ ସକାଲୁ ଚାହା ବସା ହେଇଥିଲା, ତ ସେଇଟା ମାନକେ ସବୁ ଧୁଇ ଧୁଆ କରି ସଫା କରି ଦଉଛେଁ। ଆଜି ଟିଫିନରେ ହେଇଥିଲା ଆମର ଇଟଲି। ତ ଏଇଟା ଦେଖୁନ୍, ମୋର୍ ସରି ଯାଇଥିଲା ନ ଇଟଲି କରା, ଆଉ ଗୁଟେ କି ଦୁଇଟା ଥିଲା। ଆଉ ଏଇଟା ଅନହନ୍ ପାଏନ୍ ମୁଇଁ ବାହାର କରୁଛେଁ ଭାତ ବସାବାର୍ ଲାଗି। ତ ଏଇଟା ଗଞ୍ଜକେ ବି ଟିକେ କିନି ମାଜି ମୁଜା ବେଲେ ହେ ବ୍ରସ୍ ତିନ ଟିକେ ସଫା କରିଦେସି। ଦେଖୁନ୍, ତାପରେ ହେଇଗଲା ସଫା ଆମର୍ ଗଞ୍ଜ, ପୁରା ମାଜଲା ଲେଖା ହେଇଯାଏସି ବ୍ରସ୍ ଟିକେ ଯଦି ମାରିଦେବେ ବେଲେ। ତାପରେ ଏଇଟା ପାଏନ୍ ପୁନା ବାହାର କରି କରି ମୁଇଁ ତାପରେ ସେ ଡ୍ରମ୍ର ସେ ଖାପନିକେ ବି ଟିକେ ଧୁଇ ଧୁଆ ଦଉଛେଁ, କେଁଥିର୍ ଲାଗି ଜାନିଆ, ସବୁଦିନ ତ ପାଏନ୍ ପକେଇକିରି ମାଜି ନି ହୁଏ, ବାକି ମୁଇଁ 2 ଦିନେ 3 ଦିନେ ଘାଏ ପକେଇକିରି ମାଜସି। ଆଉ ଏଇଟା ତାପରେ ଇଆଡ଼େ ମୁଇଁ ଏଇଟା ଚକେଲ୍ କରୁଥିଲି, ତ ମୋର୍ ଚକେଲ୍ କରା ସରିଲା। ଚକେଲ୍ କରା ଆପଣମାନକେ ନି ଦେଖେନ, ଦେଖୁନ୍, ବହୁତ ବଢ଼ିଆ ହେଇଥିଲା, ବହୁତ ଜାଲି ବି ମାରିଥିଲା, ବହୁତ ବଢ଼ିଆ ବି ହେଇଥିଲା, ବହୁତ ଟେଷ୍ଟ ବି ଲାଗୁଥିଲା। ଦେଖୁନ୍, ଚକେଲ୍ କେତେ ମସ୍ତ ହେଇଛେ ପୁରା, ଆପଣମାନେ ତ ଦେଖି ପାରୁଥିବେ କଣା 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 ହେଇଛେ। ତ ଏଇଟା ମୁଇଁ ଡାବି ଡୁବା ଦେମି। ଆଉ ତାପରେ କିନି ରନ୍ଧା ଘରଟା ମୁଇଁ ରାତି ସଫା କରିଥିନି, ବାକି ଚକେଲ୍ ଚୁକାଲ୍ କରିଦେଇଥିନି ନ ବେଲେ କିନି ସେ ଜାଗାଟା ମୋର୍ ଟିକେ ମଇଲା ହେଇଯାଇଥିଲା ବେଲେ ସେଟାକେ ମୁଇଁ ଫେର୍ ଭାବନି ଫେର୍ ପୁଛି ପୁଛାଟେ କରି ଟିକେ ଦେସି। ସାଧା ପାଏନ୍ ଥି କହୁନ୍ ତ ପୁଛା ଟିକେ ମାରି ଦେଇଛେଁ ଖାଲି ହେନ। ଆଉ କିନି ପାଏନ୍ଟା କିନି ଦେଉଥିଲା, ବନ୍ଦ ହେଇଗଲାନ। ମୁଇଁ ପାଇପ୍ଟା ଘରକେ ଆନଲି ପାଏନ୍ ଛିନବାର୍ ଲାଗି, ଆଉ ପାଏନ୍ ବନ୍ଦ ହେଇଗଲା। ଦେଖୁନ୍, ଏଇଟା ଏନ୍ତା କରି ମୁଇଁ ସବୁ ସଫା କରିଦେମି। ହ୍ୟାଲୋ ଫ୍ରେଣ୍ଡସ୍, ସରିଲା ଇହାଦେ ଅଧା କାମ୍। ଦେଖୁନ୍, ମୋର୍ ମୁହଁଟା କେନ୍ତା ଫୁଲ୍ଲା ଫୁଲ୍ଲା ବାଗି ହେଇଯାଇଛେ ଥଣ୍ଡାରୁ। ଭ୍ୟାକ୍ସିନ୍ ନେଲା ଦିନୁ କିନି ମତେ ବିଲକୁଲ ବି ଭଲ୍ ନି ଲାଗ୍ବାର୍। କାମ୍ କବାର୍ ଯେ ପୁରା ବହୁତଟେ। ଏନ୍ତା ଲାଗ୍ସି ସକାଲ ସକାଲ କିଏ ଗୁଟେ ଥିତା ବେଲେ କିଛି କିଛି କରି ଲାଗତା ବୋଲି। କାଁ କର୍ମା କହୁନ୍? ସବୁ କାମ୍ ସାରିଲା ପରେ ଇଟା ଚଉଲ୍ ବଛା ଚାଲବା, ମତେ ପୁରା କାନ୍ଦ କାନ୍ଦ ଲାଗିଯାଉଛେ କାମ୍ କରବି। ଅଣ୍ଟାଟା ଯେତେ ଦରଜ୍ ହଉଛେ ଯେ ନି କହୁନ, ଫେର୍ ବି ସବୁ କାମ୍ କରବାର୍କେ ପଡୁଛେ ମତେ। ଆଉ କିଏ କରିଦେବା ସବୁଦିନ? ଏଇଟା ଚାଉଲ୍ ବାହାର କରିଛେ ମୁଇଁ, ଚାଉଲ୍ ବାଛମି। ଏତେ କାମ୍ କରବ, ଫେର୍ ଡବଲ୍ ଭାତ୍ ତୁନ୍ ରାନ୍ଧବ। ଏଇଛନ୍ ଦେଖ, ଟାଇମ୍ ହେଇଗଲାନ, 7:30 ପାଖାପାଖି ହେଇଗଲାନ। ଫେର୍ ମୁଇଁ ଇହାଦେକା ଭାତ୍ ରାନ୍ଧମି, ଡବଲ୍ ତୁନ୍ ଶାଗ୍, ପୁରା ମତେ 12 ବାଜି ଯାଏସି ରନ୍ଧା ବଢ଼ା। ଠିକ୍ ଅଛେ, ଚାଲୁନ୍ ଚଉଲ୍ ବାଛିକରି ଗଧା ପଧା ସାରିକରି ଆପଣମାନଙ୍କର ସାଙ୍ଗେ ଫେର୍ ମୁଇଁ କଥା ହଉଛେ। ଆଉ ମୁଇଁ ଏଟା ଚାଉଲ୍ ବାଛୁଥିନି ଆମର୍ ବାହାରେ, ତ ଆଜ୍ଞା ବୋଇଲେ ଭିଡିଓ ଟିକେ କରିଦିଅ ବୋଇଲେ, ଚାଉଲ୍ଟା ବାଛିଦେମି ଆର୍ ଗାଧି ଯିମି ଟିକେ ବୋଲୁଥିନି। ଆମର ଆଜ୍ଞା ଗାଧି କରି ଆସ୍ଲେ, ଟିଫିନ୍ ପତର୍ ଖାଇଲେ, ଆଉ ବୋଇଲେ କଣା ନାଇନ ବୋଇଲେ, ତ ମାରିଦେଲ ମତେ ବୋଇନି, ଫେର୍ କଣା କରବାର୍କେ ମତେ ପଡ଼ଲା। ତିନ୍ ଚାର୍ଟା କରିଦେନି ଆଉ ତାପରେ ମୁଇଁ କିନି ଗାଧି ଯିବାର୍ ଲାଗି ବାହାରଲି। ଆଉ ସବୁ କେତେ କରମୁନି, ତାପରେ ଛିଡ଼ୁଥିଲା ବି ସେଟା, ତ ସେଟା ଦୁଇଟା ମୁଇଁ କରିଦେନି କଣା। ଜୁହାର, ଗୁଡ୍ ମର୍ଣ୍ଣିଂ, ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆମର୍ ଇ ଚ୍ୟାନେଲ୍ ଚନ୍ଦନ ଆଣ୍ଡ ଜ୍ୟୋତି ସମ୍ବଲପୁରୀ ବ୍ଲଗ୍କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଦେଖୁନ୍, ସକାଲୁ ଗଧା ପଧା ଯାହା ତ ଆପଣମାନକେ ଦେଖେଇଥିନି ନି, ଗଧା ପଧା କରି କରି ଇହାଦେ ମୋର୍ ଗଧା ପଧା ସବୁ ସରି ଯାଇଛେ, ପୁରା ପୁରି ଫ୍ରେଶ୍। ଚାଲୁନ୍, ଚାଉଲ୍ ଲଗା ହେଇଛେ ତାଲି, ଭାତ୍ ଭୁତା ଗାଲମା। ଖାନା ପିନା କରିଛନ୍ ଯେ ଦେଖୁନ୍ ସବୁ କେନ୍ତା ପକେଇଛନ୍ ଯେ, ଯେତେ ସଫା କଲେ ବି ସେଇ କେଚ୍ କେଚାନ। କାଁ କର୍ମା କହୁନ୍? ମୋର୍ ବାଲ୍ ଦେଖୁନ୍ କେତେ ରେସ୍, କେତେ ବଢ଼ିଲାନ। ନି କାଟେ ଭାବୁଛେଁ, କେନ୍ତା କେନ୍ତା ହେବା ଯେ। ଠିକ୍ ଅଛେ, ଚାଲୁନ୍ ଆଜି ରନ୍ଧା ବଢ଼ା କାଣା କର୍ମା ଦେଖମା। ପାଏନ୍ଟା ଦୁଇଥର ଦେଇକିରି ବନ୍ଦ ହେଇଗଲାନ ପଛେ ମୁଇଁ ପାଏନ୍ ଛିନି ନି ପାରଲି। ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ବହୁତ ବହୁତ ସ୍ୱାଗତ। ଯେନ୍ମାନେ ବି ମୋର୍ ଭିଡିଓ ମାନେ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରି କରି ଏକା ଦେଖୁନ୍, ସେୟାର କରୁନ୍, ଲାଇକ୍ କରୁନ୍। ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଟେ କରବେ। ଠିକ୍ ଅଛେ, କଥା ହେମା। ଚାଲୁନ୍ ଫେର୍ ରାନ୍ଧି ରାନ୍ଧି କରି ଫେର୍ ଦେଖମା କାଣା ହେବା ଯେ। ତାପରେ ଦେଖୁନ୍, ଏଇଟା ମୋର୍ ଭାତ୍ ହେଇଯାଇଥିଲା ନ, ତ ମତେ ଭାତ୍ ଛାନବାର୍କେ ପଡ଼ଲା। ଆମର୍ ଦେଶୀ ଚାଉଲର୍ ଭାତ୍ ଏଇଟା ହେଇଯାଇଥିଲା ନ, ମୋର୍ ଦେଶୀ ଚାଉଲର୍ ଭାତ୍। ଆପଣମାନେ ତ ଜାନିଛନ୍, ମୁଇଁ ସବୁଦିନ ଡବଲ୍ ଭାତ୍ ରାନ୍ଧସି। ଏଇଟା ଆମର୍ ଆଜ୍ଞା ଲାଗି ଦେଶୀ ଚଉଲ୍ ଆଉ ଆମର୍ ଲାଗି କେଜି ଚଉଲ୍, ତ ତାକର୍ ଲାଗି ଏଇଟା ଛାନି ଛୁନା କରି ମୁଇଁ ଖୁରି ଗୁଟେରେ ରଖିଦେସି, ଆର୍ ହେଇ ଗଞ୍ଜରେ ଏକା ଫେର୍ ସଫା କରିଦେସି, ଆର୍ ଫେର୍ ମୁଇଁ ପାଏନ୍ ବସେଇକି ରାନ୍ଧିଛେଁ। ତାପରେ ଦେଖୁନ୍, ଏଟା ଭାତ୍ ବହୁତ୍ଟେ ରହିଯାଇଥିଲା, ଏନ୍ତା ରହିଯାଏସି ତ ସେ ଝରାରେ କିନି ଗଲି ଯାଏସି, ତ ମୁଇଁ ସେ ଆର ଝରା ଦେଇକରି ଇଟା ରଖିଥିନି। ତାପରେ ଦେଖୁନ୍, ଇଟା ମୁଇଁ ଚନା ଆଲୁ ତରକାରୀ କରବାର୍ ଲାଗି ଚନା ବତୁରେଇଥିନି। ଦାଏଲ୍ ଏଇଟା କେତେ ଖାଏବେ, ମତେ ପୁରା କେଚକେଚା ଲାଗିଯାଏସି ଘାଏ ଘାଏ ଦାଏଲ୍। ତ ମୁଇଁ ଆଜି ଦାଏଲ୍ ନି ରାନ୍ଧେ ଭାବଲି, ଆଉ ଇଟା ମୁଇଁ କୁକର୍ ଥି ଇଟା ଚନା ଆଲୁ ଦେଇ ଦଉଛେଁ। ଚନା ଆଲୁ କରମି ବୋଲି ଭାବିଥିନି, ଆଉ ଫେର୍ କାଁ ହେଲା ଯେ କେଜାନେ ସାଙ୍ଗେ ସାଙ୍ଗେ ଚେଞ୍ଜ କରିଦେନି। ଖାଲି ଚନା ଆଲୁ ତରକାରୀ ନି କରେ, ଆଜି ମୋର୍ ପାଖେ ମାଖନ୍, ଝୁନଗା, କୁବି ସବୁ ଅଛେ, ତ ସବୁ ଟିକେ ଟିକେ ଦେଇକରି ଆଜି ମିକ୍ସ ତରକାରୀ କରମି ବୋଲି। ଆଉ ଆମର୍ ଆଜ୍ଞାକେ ନି ପଚରେଇନ, ହେନ୍ତା ତରକାରୀ ଏମାନେ ଟିକେ ପସନ୍ଦ ନି କରନ୍ ତ, ସେଥିର୍ ଲାଗି ନି ପଚରେଇ। ଆଉ ଇଟା ମୁଇଁ କରିଦଉଛେଁ। ଦେଖୁନ୍, ମାଖନ୍ ବି ଆନିଥିଲେ ଗୁଟେ, ମାନେ ଗୁଟେ ମାଖନ୍ରୁ ଆମେ ଅଧା ବି ନି ଖାଇ, ସବୁ କୁହିଗଲା ସେ ମାଖନ୍, ମତେ ଫିକି ଦେବାର୍କେ ପଡ଼ଲା। ଦେଖୁନ୍, ଇଟା ମୁଇଁ ମାଖନ୍ କାଟି ଦଉଛେଁ। ପୁରା କଷି ମାଖନ୍ଟେ ଥିଲା, ବଢ଼ିଆ ଥିଲା ବି, ପାଚିନି କି କଷି ବି ନି ଥାଇ, ପୁରା ବଢ଼ିଆ ରାନ୍ଧବାର୍ ପରଫେକ୍ଟ ହେଇଥିଲା ପୁରା। ଦେଖୁନ୍, ଇଟା ମୁଇଁ ଝୁନଗା ଝୁନଗି ସବୁ କାଟିଦେଲିନ ମାଖନ୍ ମୁଖନ୍। ତାପରେ ଇଟା ମସଲା ଲାଗି ମୁଇଁ ପିଆଜ୍ ବାହାର କରୁଛେଁ। ଦେଖୁନ୍, ମୋର୍ ଆଖିରୁ ପାଏନ୍ ବାହାରୁଛେ, ତ ଆଁଖଟାକେ ମୁଇଁ ମୁଜି ଦେଇକରି କାଟୁଛେଁ। ବିଲକୁଲ ବି ମୁଇଁ କାଟି ନି ପାରେ, କାଁ କରବେ କହୁନ୍? ତାପରେ ଏଇଟା ଜିରା ଦିଟା ମୁଇଁ ବାହାର କରୁଛେଁ। ଜିରା ଆନିଥିଲି ଯେ କିନି ନି ଭରବାର୍ ତାଲି। ପୁରା ଆର ପାଲି ଆନିଥିଲି, ଇ ପାଲି ମୁଇଁ ସେ ଜିରାକେ ଶୂନ୍ୟ। ତାପରେ ଦେଖୁନ୍, ଏଇଟା ମୂଲା ଶାଗ୍। ମୂଲା ଶାଗ୍ ବି ମସ୍ତ ହେଇଥିଲା, ବାକି କାଁ କରବି, ମୂଲା ଶାଗଟା ମୁଇଁ ବିଲକୁଲ ବି ରାନ୍ଧି ନି ପାରଲି। ମୋର୍ ମୂଲା ଶାଗ୍ ପୁରା ଖରାପ ହେଇଗଲା। ତାପରେ ଦେଖିବେ ଆଗକେ ଆପଣମାନେ ଦେଖିବେ, ଲାଇନ୍ଟା ପଲେଇଗଲା। ମୋର୍ ଭାତ୍ ଆଉ ଆଲୁ ଚନା ସିଝଲା ଆରୁ ଲାଇନ୍ ଆଉ ବିଲକୁଲ ବି ନି ଆସଲା। ପୁରା 1 ବଜେ ଲାଇନ୍ ଆସଲା, ତ ସବୁ ମତେ ଗ୍ୟାସ୍ ଥି ରାନ୍ଧବାର୍କେ ପଡ଼ଲା। ତରକାରୀ କର୍ନି, ମାଛ ରାନ୍ଧନି, ଫେର୍ ଶୁଖା ଜୁରି ଥିଲା ତ ସେଟାକେ ମୁଇଁ ରାନ୍ଧିଦେନି, ଆଉ ଫେର୍ ଅଣ୍ଡା ଭାଜ୍ନି, ପାପଡ଼ ଛାନ୍ନି। ତ ହେଥିର୍ ଲାଗି କିନି ମୁଇଁ ଆର୍ ଶାଗ୍କେ ନି ରାନ୍ଧିନ, ବାକି ଶାଗ୍ ରାନ୍ଧବାର୍ ଲାଗି କିନି ମୁଇଁ ସବୁ କରିଦେଇଥିଲିନ। ମୁଗଫଲି ବି ବାଟି ଆନିଥିଲିନ ଶାଗ୍ ଲାଗି, ବାକି ନି ରାନ୍ଧିନ। ସେ ଶାଗ୍ ଆର ଦିନ ତକ୍ ମୋର୍ ଖରାପ୍ ହେଇଗଲା। ଦେଖୁନ୍, ଇଟା ମୂଲା ଗୁଟେ ବାହାର କରିଥିଲି, ବାଇଗନ୍ ଗୁଟେ ବାହାର କରିଥିଲି, ମୂଲା ଶାଗ୍ ଥି ଲଗାବାର୍ ଲାଗି। ବହୁତ ବଢ଼ିଆ ଲାଗ୍ସି ମୂଲା ଶାଗ୍ ବି, ମତେ ତ ବହୁତ ଟେଷ୍ଟ ଲାଗ୍ସି। ମତେ ସବୁ ଶାଗ୍ ଏକା ଟେଷ୍ଟ ଲାଗ୍ସି ଏଟା। ତାପରେ ଦେଖୁନ୍, ଆର ଦିନ ରାତି ଇଟା ପନିର୍ ଛନା ହେଇଥିଲା, ତ ସେଥିର୍ ତେଲ୍ ଥିଲା, ତ ହେଇ ତେଲ୍ ନ ଏକା ମୁଇଁ ଇଟା ଦେଇ ଦଉଛେଁ ମସଲା। ଆଉ ପିଆଜକେ ପହେଲା ଟିକେ ଭାଜିଦେନି, ତାପରେ ମସଲା ଦେଇ ଦଉଛେଁ। ଦେଖୁନ୍, ମସଲା ଭଜା ହେଇଗଲେ କିନି କାଣା ଗୁଟେ ହେଇଥିଲା କେଁ କ୍ୟାମେରା। ଏତେ ଦିନର୍ ଭିଡ଼ିଓ ତ ମୁଇଁ ଆଜ୍ଞା ଭୁଲି ବି ଯାଏସିଁ, ସାଙ୍ଗେ ସାଙ୍ଗରଟା କାଣା ହେସି କିନି ସୋର୍ ଲାଗ୍ସି। ଆର୍ ଏନ୍ତା 2-3 ଦିନ, 4 ଦିନ ହେଇଯିବା ବେଲେ କିନି ସେଟା କାଣା କରୁଥିନି, କାଣା ଯିବି ଘାଏ ଘାଏ ଭୁଲି ହେଇଯିବାର୍ ପଡ଼୍ସି। କାଁ କରବେ, ଭିଡ଼ିଓଟା ମୁଇଁ ଛାଡ଼ି ନି ପାରବାର୍। ଦେଖୁନ୍, ମସଲା ହେଲା ପରେ ମୁଇଁ ତାପରେ କିନି ତୁନ୍ ଶାଗ୍କେ ସବୁ ଲଗେଇ ଦେଇଥିନି ଆଉ ସିଝବାର୍ ତକ୍ ଭାଜି ଦଉଛେଁ ମୁଇଁ ଏଇଟା ଏନ୍ତା। ଆଲୁ ଚନା ତ ଆଗରୁ ସିଝେଇଥିନି, ଚନା ବହୁତ୍ ଓଗରି ଗଲା ବେଲେ ସେଟା ଗୁଟେ ଗିନାଥି ମୁଇଁ ରଖିଦେଇଛେଁ ଅଧା। ଖାଲି ଆଲୁ ଚନା କର୍ମି ବୋଲିକିରି ବହୁତ୍ ଆଲୁ ଚନା ସିଝେଇ ଦେଇଥିନି, ତ ସବୁ ମିକ୍ସ ତରକାରୀ କର୍ନି ବେଲେ ବହୁତ୍ ଚନା ହେଇଯିବା ବଇନି, ଆର୍ ଚନାକେ ରଖିଦେନି। ଆଲୁଟାକେ ତ ମୁଇଁ ଦେଇଦେନି। ଦେଖୁନ୍, ବହୁତ ବଢ଼ିଆ ହେଇଥିଲା। ତାପରେ ଏଇଟା ଅନର୍ ଲାଗି ମୁଇଁ ପାଏନ୍ ବସେଇଥିନି, ତ ସେଇ ପାଏନ୍କେ ଏକା ଇନ ଦେଇ ଦଉଛେଁ ମୁଇଁ। ଆଉ ଏଥିରୁ ଆମେ ତେଲ୍ ମସଲା ଟିକେ କଣ୍ଟ୍ରୋଲ କରିଦେଇଛୁଁ, କେତେ ହେଲେ ତେଲ୍ ମସଲା ଖାଏବେ। ଦେଖୁନ୍, ଦାବିଦେନି ଏଇଟା ମୁଇଁ। ଆଉ ଆଜି କାଣା ହେଇଛେ, ଥଣ୍ଡାରୁ ମୋର୍ ମୁହଁ ଟିକେ ଫୁଲ୍ଲା ଫୁଲ୍ଲା ବାଗି ହେଇଯାଇଛେ। ଥଣ୍ଡା ହେଇଗଲେ ହେନ୍ତା ହେସି। ଦେଖୁନ୍, ସିଆଡ଼େ ମୋର୍ ଚାଉଲ୍ ଲଗା ବି ସରିଗଲା। ତାପରେ ଏଇଟା ଦେଖୁନ୍, ଏନା ଟିକେ କେଚି କୁଚା ଦଉଛେଁ, ସେ ମାଖନ୍ ମୁଖନିକେ ଟିକେ କେଚି ଦେବେ ବେଲେ ଭଲ୍ ହେସି, ଟିକେ ଲଦର୍ ବଦର୍ ହେବା ବେଲେ। ତାପରେ ଏଇଟା ସୁରଷୋ ଦେଇକିରି ମୁଇଁ ମାଛ୍ ରାନ୍ଧୁଛେଁ, ଆପଣମାନେ ବି ଦେଖି ପକଉନ୍। ତେଲ୍ ଦେଇ ଦେଇଛେଁ, ତାପରେ ସୁରଷୋ ଦେଇ ଦେଇଛେଁ, ତାପରେ ପାତଲଘଟା ଦେଇ ଦେଇଛେଁ। ଆଉ ଏଇଟା ତାପରେ ନୁନ୍ ଟିକେ ଦେଇକିରି ମୁଇଁ ଡାବି ଡୁବା କରି ଏଇଟା କରିଦେମି। ମାଛ୍ ଥିଲା ମୋର୍ ପାଖେ, ତ ମୁଇଁ ଆଜି ଭାବଲି ସୁରଷୋ ବେସର ଦେଇକିରି ଆଜି ରାନ୍ଧସି ବୋଲିକିରି। ମତେ ବହୁତ ଭଲ୍ ଲାଗ୍ସି ସୁରଷୋ ବେସର ଦେଇକିରି ରାନ୍ଧଲେ ବି। ଦେଖୁନ୍, ହଲ୍ଦି ଟିକେ ଦେଇଦେନି। ଇନ ବେଶୀ କିନି ଭାଜବାର୍ ନି ପଡ଼େ ଏଇଟାକେ, ସୁରଷୋକେ, ନାହେଲେ ତ ପିତା ଲାଗ୍ସି, ହେଥିର୍ ଲାଗି ମତେ ବେଶୀ ନି ଭାଜି, 2-4 ମିନିଟ୍ ଭାଜି ଦେଇକିରି ତାପରେ ଦେଖୁନ୍, ଏଇଟା ଲଗେଇ ଦଉଛେଁ ମୁଇଁ ସବୁ ମାଛ୍କେ। ଆଉ ଇନ ଆମ୍ବୁଲ୍ ଟିକେ ମୁଇଁ ପକେଇଦେସି, ମତେ ଆମ୍ବୁଲ୍ ଦେଲେ ବହୁତ ଟେଷ୍ଟ ଲାଗ୍ସି। ଏଇଟା ଟିକେ ଛୋଟ୍ ଝୁରି କିନି, ଛୋଟ୍ ଝୁରି ବେଲେ ହେଥିର୍ ଲାଗି ମୁଇଁ ଏନ୍ତା ସୁରଷୋ ଦେଇକିରି ରାନ୍ଧୁଛେଁ। ବଡ଼ ମାଛ୍ ଥି ତ ସୁରଷୋ ଦେଇକିରି ନି ରାନ୍ଧେ। ଠିକ୍ ଅଛେ, ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଟେ କରିଦେବେ, ଆପଣଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ସେୟାର କରିଦେବେ। ଏଇ ଭିଡ଼ିଓକେ ମୁଇଁ ଏଣ୍ଡ କରମିନ, ଦେଖା ହେମା ନେକ୍ସଟ ଭିଡ଼ିଓରେ। Bye bye.